ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା ଶାଢ଼ୀ ମାନେ, କଟନ ଶାଢ଼ୀ ମାନେ। କଣ୍ଟିନ୍ୟୁଅସଲି ଆପଣମାନଙ୍କର ଲାଗି ଭିଡିଓ ନେଇକରି ଆସୁଛୁ। ବାହାଘର ଟାଇମ୍ ଏ, ସେଥିର୍ ଲାଗି ବୋଲିକରି ଆମର ଭିଡିଓ ବି କଣ୍ଟିନ୍ୟୁଅସଲି ବନୁଛେ, ଆଉ ଆମେ ମାନେ ଶାଢ଼ୀ ବି କଣ୍ଟିନ୍ୟୁଅସଲି ଆନୁଛୁଁ ସପ୍‌କେ। ତ ଇଟା ଗୁଟେ ରୟାଲ ବ୍ଲୁରେ କପର ସଲଫେଟ୍ କଲର କମ୍ବିନେସନର ଶାଢ଼ୀ, ଯେନ୍ଟା କି ଆପଣଙ୍କର ଆଞ୍ଚଲ ରହେବା ଷ୍ଟାର ଫୁଲ ଉପରେ, ଆଉ ବ୍ଲାଉଜ ପିସ୍ ରହେବା royal blue colour. All over ବଡିରେ ଟେରାକୋଟା ଚକ୍ର ଆଉ ସୁନ୍ଦର ଡିଜାଇନର ଧଡ଼ି ହେଇକରି ଇ ଡିଜାଇନଟା ରହେବା। ସୁନ୍ଦର ଲାଗୁଛେ ଶାଢ଼ୀ, ଶାଢ଼ୀର କ୍ୱାଲିଟି ବି ଭଲ୍ ଅଛେ, ଆଉ ଶାଢ଼ୀର ରେଟ୍ ବି ବହୁତ ଜେନୁଇନ୍ ଅଛେ। ଇଟା ମାତ୍ର 5000 ଟଙ୍କାରେ ଆଜି ଆପଣଙ୍କୁ ମିଲିଯିବା। 5000ରେ ଇ ଶାଢ଼ୀ ଆପଣଙ୍କୁ ଆଜି ମିଲିଯିବା। ଇଟାର ଆମର ପାଖେ ଅଛେ ଦୁଇଟା ପିସ୍। ଆପଣମାନଙ୍କୁ ଯଦି ଯୁଡ଼ା ଶାଢ଼ୀ ନେବେ ବେଲେ ବି କହେବେ, 120, 120 ସୂତାରେ ଇ ଶାଢ଼ୀ ଆପଣମାନଙ୍କର ଲାଗି ଆଜି ଡବଲ ପିସ୍‌ରେ ଆଭେଲେବଲ୍ ଅଛେ। ନେକ୍ସଟ ଦେଖମା ଆଉ ଗୁଟେ ନେଭି ବ୍ଲୁରେ ଗ୍ରୀନ କଲର କମ୍ବିନେସନର ଶାଢ଼ୀ। ନେଭି ବ୍ଲୁରେ ଗ୍ରୀନ ଆସିଯିବା। ଏଟା ଆସିଯିବା ତାର ଅଲ୍ ଓଭର ବଡି। ଏଟା ତାର ଆଞ୍ଚଲ ଆସବା, ଆଞ୍ଚଲ କେତେ ସୁନ୍ଦର କାମ ହେଇଛେ ଦେଖୁନ୍। ଏଟା ଆସିଯିବା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ଆସିଯିବା ଏଇଟା। ସୁନ୍ଦର ଲାଗୁଛେ ଇ କଲର, ଇ କମ୍ବିନେସନ। ଆଉ ଇତାର ଦାମ ବି ଆମେ ଦେଖମା। ଇତାର ଦାମ ବି ଆଜି ଆପଣଙ୍କୁ 5000ରେ ମିଲିଯିବା। 5000ରେ ଇ ଶାଢ଼ୀ ଆପଣଙ୍କୁ ଆଜି ଆମର ପାଖେ ମିଲିଯିବା। ନେକ୍ସଟ ଦେଖମା ଗୁଟେ ଶାଢ଼ୀ, ଯେନ୍ଟା କି ଆପଣଙ୍କର ପିଙ୍କ ଆଉ ମେଜେଣ୍ଡା କଲର ମିଶିଛେ ଶାଢ଼ୀ। ସୁନ୍ଦର ହେଇଛେ, ଆମ୍ବୁଆ ଡିଜାଇନ ହେଇଛେ ମଝିରେ, ଆଉ ହାଫ ହାଫ କଲରରେ ଅଛେ ଶାଢ଼ୀ, ଧଡ଼ିର କଲର ଆଉ ତାର ସାଙ୍ଗେ ଟିକେ ଲାଇଟ କଲର କମ୍ବିନେସନରେ ଶାଢ଼ୀଟା ଅଛେ। ଅଲ୍ ଓଭର ବଡି ରହେବା ଆମ୍ବୁଆ ଡିଜାଇନ, କେତେ ସୁନ୍ଦର ହେଇଛେ ଡିଜାଇନ, ତାର କଲର କମ୍ବିନେସନ ଦେଖୁନ୍। ଆଉ ଇଟା ତାର ଆଞ୍ଚଲ ରହେବା, ସୁନ୍ଦର ହେଇଛେ। ତାର ବ୍ଲୁ କଲରରେ ତାର ବ୍ଲାଉଜ ପିସ୍‌ଟା ଆସିଯିବା ବ୍ଲୁ କଲରରେ। ଇ ଶାଢ଼ୀର ଦାମ ଆମେ ଦେଖିଦେମା। ଇ ଶାଢ଼ୀ ଆପଣଙ୍କୁ ଆଜି ପଡ଼ିଯିବା ସେହି 5000 ଟଙ୍କା, 5000ରେ ଇ ଶାଢ଼ୀ ଆପଣଙ୍କୁ ମିଲିଯିବା। ଦେଖମା ଗୁଟେ ଫିର୍ ସେ ଯୁଡ଼ା ଶାଢ଼ୀ, ହାଫ ହାଫ ଡିଜାଇନରେ ହେଇଛେ। କଲର କମ୍ବିନେସନ ଲାଇଟରେ ଡାର୍କ କଲର କମ୍ବିନେସନର ଶାଢ଼ୀ ଅଛେ। ଇଟା ଆସିଯିବା ତାର ଅଲ୍ ଓଭର ବଡି, ଇଟା ଆସିଯିବା ତାର ଆଞ୍ଚଲ, ଇଟା ତାର ରହେବା ବ୍ଲାଉଜ ପିସ୍। କେନ୍ତା ସୁନ୍ଦର କଣ୍ଟ୍ରାଷ୍ଟ କଲର କମ୍ବିନେସନରେ ଇ ଶାଢ଼ୀଟା ଆଜି ଆପଣଙ୍କର ଲାଗି ଆସି ଯାଉଛେ। ସୁନ୍ଦର ତାର ଧଡ଼ିର କାମ ବି ହେଇଛେ। ଆଉ ଇ ଶାଢ଼ୀ ଆପଣଙ୍କୁ ପଡ଼ିଯିବା 4700 ଟଙ୍କା। 4700 ଟଙ୍କାରେ କେତେ ସୁନ୍ଦର ଶାଢ଼ୀ। ଆଉ ଶାଢ଼ୀରେ ରହେବା ବ୍ଲାଉଜ ପିସ୍, ଦୁଇଟା କଲରରେ ଶାଢ଼ୀ ଆଭେଲେବଲ୍ ଅଛେ ଆମର ପାଖେ। ନେକ୍ସଟ ଶାଢ଼ୀ ଦେଖମା ଗୁଟେ, ଫିର୍ ସେ ଲାଇଟ ଆଉ ଡାର୍କ କଲର କମ୍ବିନେସନର ଶାଢ଼ୀ, ସେମ୍ ଡିଜାଇନର ଶାଢ଼ୀ, ସେହି ରେଞ୍ଜରେ ଆସିଯିବା ଆପଣଙ୍କୁ ଇ ଶାଢ଼ୀ। ଆଉ ତାର ଆଞ୍ଚଲ ଦେଖୁନ୍, 4700 ଇତାର ବି ରେଟ୍ ଆସବା। ଏଇଟା ବି ଆପଣଙ୍କର ଆସିଯିବା ଯୁଡ଼ା ଶାଢ଼ୀଟେ, ତ ଡବଲ ଶାଢ଼ୀ ଅଛେ, ଡବଲ ଶାଢ଼ୀ ଆପଣମାନେ ନେଇପାରବେ ଆପଣଙ୍କର କେନ୍ସି ବି ପର୍ପସ୍ ଲାଗି। ଡବଲ ଶାଢ଼ୀରେ ଆସିଯିବା ଇ ଶାଢ଼ୀଟା ବି, 4700 ଇତାର ରେଟ୍ ରହେବା। ନେକ୍ସଟ ଦେଖମା ତିନିଟା କଲରର ଶାଢ଼ୀ, ତିନିଟା କଲରରେ ଆଭେଲେବଲ୍ ଅଛେ ଇ ଶାଢ଼ୀ। ଏଇ ଶାଢ଼ୀ ଆମର ବହୁତ ହି କମନ ଶାଢ଼ୀ ଏ, ବହୁତ ସୁନ୍ଦର ଲାଗ୍ସି ତାର ଡିଜାଇନଟା, ତ ବହୁତ ସେଲ୍ ହେସି ଇ ଶାଢ଼ୀ। ଆଉ ଭଲ୍ ଲାଗ୍ସି ସମସ୍ତଙ୍କୁ ଇ ଛୋଟ ଛୋଟ କାମରେ ଶାଢ଼ୀ। ତ ଏଥିରେ ଦେଖୁନ୍ ତାର ଆଞ୍ଚଲ କେତେ ସୁନ୍ଦର ଦେଇଛେ, ବ୍ଲାଉଜ ପିସ୍ ବି ତାର ଆଭେଲେବଲ୍ ଅଛେ। ସୁନ୍ଦର ଆଞ୍ଚଲରେ ମେରୁନ୍, ଡାର୍କ ମେରୁନ୍ କଲରର କମ୍ବିନେସନରେ ରହିଯାଉଛେ ଆପଣଙ୍କର ମେହେନ୍ଦି କଲର କମ୍ବିନେସନ। ସୁନ୍ଦର ହେଇଛେ ଇ ଶାଢ଼ୀ ବି ଆପଣଙ୍କୁ ଆଜି 4700 ଟଙ୍କାରେ ମିଲବା। 4700 ଟଙ୍କାରେ ଇ ଶାଢ଼ୀ ମିଲବା। ମୋର୍ କ୍ୱାଲିଟି ବହୁତ ସୁନ୍ଦର ରହେବା ଶାଢ଼ୀର। ଏଇଟା ବି ଗୁଟେ ଦେଖୁନ୍, ସେମ୍ ଡିଜାଇନରେ ଟିକେ ଡିଫରେଣ୍ଟ କଲର କମ୍ବିନେସନରେ ରହେବା। ଏଇଟା ବି ଆଜି ଆସିଯିବା। ଏଇଟା ତିନିଟା କଲର ଆମର ପାଖେ ରହୁଛେ, 4700 ଇତାର ରେଟ୍ ରହୁଛେ। ମା ଗୁଟେ ଶାଢ଼ୀ, ଯେନ୍ଟା କି ଦେଖୁନ୍ କେତେ ସୁନ୍ଦର ହେଇଛେ। ବହୁତ ସୁନ୍ଦର ହେଇଛେ ଡିଜାଇନ, କଲର କମ୍ବିନେସନ। ଇଟା ତିନଟା ପିସ୍ ଆଭେଲେବଲ ଆମର ପାଖେ ଅଛେ। ତିନଟା ପିସ୍ ଆଭେଲେବଲ ରହୁଛେ। ଆଉ ତାର ଆମେ ରେଟଟା ଦେଖମା। ଇଟାର ରେଟଟା ଆପଣଙ୍କୁ ପଡ଼ିଯିବା ମାତ୍ର 5200 ଟଙ୍କା, 5200, 5200 ରୁପିଜରେ ଆଜି ଇ ଶାଢ଼ୀ ମିଲିଯିବା। ଏତେ ସୁନ୍ଦର ଶାଢ଼ୀର କ୍ୱାଲିଟି ହେଇଛେ, ଆଉ ଶାଢ଼ୀ ତିନଟା ପିସ୍‌ରେ ଆମର ପାଖେ ଆଭେଲେବଲ ଅଛେ। 5200 ଇଟାର ରେଟ୍ ରହେବା। ଚାଲୁନ୍ ଦେଖମା କେତେ ସୁନ୍ଦର ସୁନ୍ଦର କଲେକ୍ସନ। ଦୁଇଟା କଲରରେ ଶାଢ଼ୀ, ଦୁଇଟା କଲର ଆସିଛେ, ପରଭା ଡିଜାଇନର ଶାଢ଼ୀ ଅଛେ। ଫାର୍ଷ୍ଟ ଦେଖମା ଗ୍ରୀନ ରେଡ କଲରଟା। ଗ୍ରୀନ ରେଡ କଲରରେ ସୁନ୍ଦର ହେଇଛେ, ପୁରା ରୁଦ୍ରାକ୍ଷ ଧଡ଼ିରେ ରେଡ କଲର ବର୍ଡର ଥାଇକରି ଇ ଶାଢ଼ୀ। ଆଞ୍ଚଲ ଆସବା, ଏଟା ତାର ବ୍ଲାଉଜ ଆସବା, ଆଉ ଏଟା ଆସିଯିବା ତାର ଅଲ ଓଭର ବଡି। ସୁନ୍ଦର ହେଇଛେ ପରଭା ଡିଜାଇନରେ ଇ ଶାଢ଼ୀ। ଶାଢ଼ୀର ଦୁଇଟା କଲର ଆଭେଲେବଲ ଅଛେ, ଏଟା ଗୁଟେ ଗ୍ରୀନରେ ରେଡ କଲର, ଆଉ ଗୁଟେ ଆସିଯିବା ବ୍ଲୁରେ ରେଡ କଲର। ସୁନ୍ଦର ଲାଗୁଛେ ଦୁହିଥିର କଲର କମ୍ବିନେସନ। ଆଉ ଇ ଶାଢ଼ୀ ବି ଆପଣଙ୍କୁ 4800 ଟଙ୍କାରେ ଆଜି ମିଲିଯିବା। 4800ରେ ଶାଢ଼ୀ ବି ଆପଣଙ୍କୁ ଆଜି ଆସିଯିବା। ଇ ଶାଢ଼ୀରେ ଅଛେ ଡବଲ ଡବଲ ପିସ୍, ବ୍ଲୁରେ ବି ଦୁଇଟା ପିସ୍ ଅଛେ, ଗ୍ରୀନରେ ବି ଦୁଇଟା ପିସ୍ ଅଛେ। ବ୍ଲୁରେ ଗୁଟେ ଲାଇଟ ବ୍ଲୁ କଲର ସେଡ୍‌ରେ ଅଛେ, ଆଉ ଏଟା ଗୁଟେ ଡାର୍କ ବ୍ଲୁ ଆଉ ଲାଇଟ ବ୍ଲୁ କଲର ସେଲ୍ ମାନେ ୱାର୍କରେ ଅଛେ। ଆଉ ଗୁଟେ ଶାଢ଼ୀ ଯେନ୍ଟା କି କଫିରେ ବ୍ରାଉନ କଲର କମ୍ବିନେସନର ଅଛେ ୱାର୍କ। ସୁନ୍ଦର ହେଇଛେ କାମ, ବହୁତ ସୁନ୍ଦର ଲାଗୁଛେ। କଫି ଆଉ ବ୍ରାଉନ କଲର କମ୍ବିନେସନରେ ଡବଲ ପିସ୍ ଆମର ପାଖେ ଆଭେଲେବଲ ରହୁଛେ। ତାର ବ୍ଲାଉଜ ରହେବା, ତାର ଡବଲ ପିସ୍ ଅଛେ। ତ ସୁନ୍ଦର ହେଇଛେ ଆଜିର କଲେକ୍ସନ। ଆପଣମାନଙ୍କୁ ଯଦି ଭଲ ଲାଗୁଛେ, ଇ ଶାଢ଼ୀ ଆପଣଙ୍କୁ 5000ରେ ଆସିଯିବା। ଶାଢ଼ୀର କଲେକ୍ସନ ଭଲ ଲାଗୁଛେ ବେଲେ ଆମକୁ ଜଲଦି ଜଲଦି ପିଙ୍ଗ କରବେ, ଆମର ସପ୍‌କେ ଭିଜିଟ କରବା ନାଇଁ ଭୁଲବେ। ବଲ୍କରେ ଶାଢ଼ୀ ନେଇ ପାରବେ, ଆମର ବାହାଘର ଲାଗି ଶାଢ଼ୀର କ୍ୱାଲିଟି ସବୁ ଅସମ୍ ରହେବା। ଆଜିର କଲେକ୍ସନ ବହୁତ ବଢ଼ିଆ ଅଛେ, ଭଲ ରେଟ୍‌ରେ ବି ଅଛେ। ଯଦି ଭଲ ଲାଗବା, ସିଓର ଭିଜିଟ କରବେ। ଅନଲାଇନ ଅର୍ଡର କରି ପାରବେ, ଅଲ ଓଭର ଇଣ୍ଡିଆ ଆମର ହୋମ ଡେଲିଭରି ରହିସି ସର୍ଭିସ। ନମସ୍କାର।